ଆଜି ଗୁଟେ ଅର୍ନିଂ ଆପ୍ ନେଇକରି ଆସିଛେଁ। ଆପଣମାନେ ଦିନ ଗୁଲା ମୋବାଇଲକେ ଧରିକରି Instagram video, Facebook video, YouTube video, short video, reel video ସବୁ ଦେଖୁଥିସ। କେତେ ଇନକମ୍ କରତ? କିଛି ବି ନାଇଁ କର। ତ ସେଥିର୍ ଲାଗି ଆପଣମାନକେ 280 ଟଙ୍କା ରିଚାର୍ଜ କର ଆଉ 260 ଟଙ୍କା ପାଇବ, ହେଲା। ସେନ୍ତା ଗୁଟେ ମୁଇଁ ଆପଣମାନକେ ରିଲ୍ ଭିଡ଼ିଓ ଦେଖବାର୍ ନାଇଁ ନା, କିଛି ନାଇଁ ନା, ଖାଲି 15 ସେକେଣ୍ଡର ଭିଡ଼ିଓ ଦେଖିକରି 260 ଟଙ୍କା କମାବ, ହେନ୍ତା ଭିଡ଼ିଓ ମୁଇଁ ନେଇକରି ଆସିଛେଁ। ଆଉ ଭିଡ଼ିଓକେ ଧ୍ୟାନ କରି ଦେଖବ, ଲାଷ୍ଟ ତକ୍ ଦେଖବ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କଲ ବେଲେ ସବସ୍କ୍ରାଇବ୍ କରିଦେବ, ଲାଇକ୍ ଡନ୍, ହେଲା। ଏନ୍ତା ଭିଡ଼ିଓ ଆଉ ଗୋଟେ ବି ନେଇକରି ଆସିବି, ସେନ ବି ଆପଣମାନେ କିଛି ଗୋଟେ ରିଚାର୍ଜ କରି କରି 2-3 ଦିନ ରଖିକରି ପ୍ରଫିଟ୍ କରି କରି ଆପଣମାନେ ପଇସା କମେଇ ପାରବେ। ତ ସେଥିର୍ଲାଗି ମୁଇଁ କହୁଛେଁ, ଭିଡ଼ିଓ ଦେଖବାଟା ବନ୍ଦ କର, ଆଉ ଭିଡ଼ିଓ ଦେଖୁଛ ବେଲେ ଇନକମ୍ କରବା ଜିନିଷ୍ ଏକା ଦେଖ। ସେଥିର୍ଲାଗି ମୁଇଁ ଆଜି ମାନକେ ଇନକମ୍ କରବାର ଗୋଟେ ଆପ୍ର ମାଧ୍ୟମରେ କେନ୍ତା କରି ଇନକମ୍ କରବ, ସେଟା ମୁଇଁ କହେମି। ତ ଚାଲ। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆପଣମାନେ ଦିନ ଭେର୍ ନା କେତେ ନି କେତେ ଭିଡ଼ିଓ ଦେଖୁଥିସ, ଆଉ କେତେ MB ଖର୍ଚ୍ଚ କରିଦେସ, କିଛି ଲାଭ ହେସି? କିଛି ବି ଲାଭ ନାଇଁ ହୁଏ। ତ ସେଥିର୍ ଲାଗି ମୁଇଁ କହୁଛେଁ, ଆଜି ମୁଇଁ ଏନ୍ତା ଗୋଟେ ଆପ୍ ଆନିକରି ଆସିଛେଁ ଆପଣମାନକେ, ଯେ କିଛି ସେକେଣ୍ଡ ଆପଣମାନେ ଭିଡ଼ିଓ ଦେଖବେ ଆଉ ପଇସା କମାବେ। ତ ମତେ ବହୁତ ଭଲ୍ ଲାଗଲା, ସେଥିର୍ ଲାଗି ମୁଇଁ ଆପଣମାନଙ୍କ ପାଖେ ସେୟାର କରବାର୍ ଲାଗି ଚାହିଁଲି। ଆଉ ଡିସ୍କ୍ରିପସନ୍ରେ ମୋର୍ ରେଫର୍ ନମ୍ବର ଦେଇଦେବି, ସେଥି ଆପଣମାନେ ଯାଇକି ରେଜିଷ୍ଟ୍ରି କରିନେବେ। ଆପଣମାନକେ ସେ ଡିଟେଲ୍ସ ମୁଇଁ କହିଦେବି, ଯେହେତୁ କି ଆପଣମାନେ କିଛି ଟାସ୍କ ଗୋଟେ ଦେବା ଆଉ ଲଗ୍ଇନ୍ ଫଗ୍ଇନ୍ କରବାଟା ମାନେ ତ ଆପଣମାନେ ଜାଣିଛ, ସେଥି ଡାଇରେକ୍ଟ ଗଲେ ଏଖନ୍ ଲଗ୍ଇନ୍ ଦେଖେଇଦେବା। ତ କେତେ ଟାସ୍କ ଅଛେ, ଆପଣ ଟାସ୍କ କେତେଟା, ଦିନକେ 10ଟା ଟାସ୍କ ଦେବା। ଦିନକେ 10ଟା ଟାସ୍କ ଦେଲେ ବି 260 ଟଙ୍କା, 2 ଦିନରେ 130 ଲେଖା ଦେଇଦେବା। 260କେ ଆପଣମାନେ ୱିଡ୍ର କରିପାରୁଛ। କିଛି ଗୋଟେ ପକେଟ୍ ମନି ବି ତ ଦରକାର ନା। ଖାଲି ପିଲି ଆମେ ଭିଡ଼ିଓ ଦେଖୁଥିସୁଁ, କିଛି ନାଇଁ ଲାଗେ। ଇନଷ୍ଟାଗ୍ରାମ, ଫେସବୁକ୍ରେ କେତେ ଭିଡ଼ିଓ ଦେଖିକରି ଆମେ କେତେ MB ଖର୍ଚ୍ଚ କରସୁଁ, 2-3 ଘଣ୍ଟା ବସିଥିସୁଁ। ଇନ ଟିକେ ବେଲେ ମେହନତ କର, ପଇସା କମାଅ ଭାଇ। ତ କିଛି ଆପଣମାନଙ୍କ ପାଖେ କିଛି ପଇସା ଅଛେ ବେଲେ ଆପଣମାନେ ମେମ୍ବରସିପ୍ ନେଇ ପାରବେ ଆଉ ସେନ ଜଏନ୍ କରିପାରବେ, ଆଉ ନାଇଁ ହେଲେ ବି ଫ୍ରିରେ ବି କରିପାରବେ। ତ ଫ୍ରିରେ କେନ୍ତା କରି କରବେ, ସେଟା ମୁଇଁ କହେବି। ଫ୍ରିରେ ଆପଣମାନେ ରେଫର୍ କରବେ ଆଉ ଫ୍ରିରେ ସେଟା ହେଇପାରବା। ମେମ୍ବରସିପ୍ 180ର ନେଇ କରି ଯିବ, 260 ଟଙ୍କା ପାଇବ। ଏଇଟା ଗ୍ୟାରେଣ୍ଟି ଏ ଆପ୍ର, ହେଲା। ଆପଣମାନେ ଏ ଆପ୍ରେ ଏନ୍ଜୟ କରନ୍, ପଇସା କମାହନ୍। ଆଉ ଏନ୍ଜୟ ବଏଲେ କାଣା, ଭିଡ଼ିଓ ଦେଖବେ, 15 ସେକେଣ୍ଡର ଭିଡ଼ିଓ ତ କାଇଁ 10 ଘଣ୍ଟା ଦେଖବାର୍ ନାଇଁ ନା। ତ ଆପଣମାନେ ଖାଲି ପିଲି ବସିଥିବା ଟାଇମ୍ରେ ଏ ଆପ୍କେ ଅନ୍ କର, ମେମ୍ବରସିପ୍ ଗୋଟେ ନେଇଥିବ, ଦିନକେ ଆପଣକେ 50 ଟଙ୍କା ଇନକମ୍ ବି ହେବା। 50ର 200, 200ର ନେବ ବୋଲେ ଯେତେର ନେବ ହେତ୍କିର ଅଛେ। ଆପଣମାନକେ ମୁଇଁ ମୋବାଇଲ୍ ସ୍କ୍ରିନ୍ରେ ଦେଖେଇ ଦଉଛେଁ, ଆପଣମାନେ ଦେଖିନେବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କଲା ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍ ମାନେ, ଆମେ ଯିମା ମୋବାଇଲ୍ ସ୍କ୍ରିନ୍ରେ। ଆଉ ମୋବାଇଲ୍ ସ୍କ୍ରିନ୍କେ ଗଲା ପରେ ମ୍ୟାଜିକ୍ ଏଇଟା ଦେଖନ୍, ମୁଇଁ ଲଗ୍ଇନ୍ କରିଦେଇଛେଁ, ସେଥିର୍ଲାଗି ଆପଣମାନେ ଡିସ୍କ୍ରିପସନ୍ରେ ଅଛେ, ଲଗ୍ଇନ୍ ହେଇଯିବ। ଆଉ ନାଁ ଗାଁ ସବୁ ଦେଇକରି ଆପଣମାନେ ରେଜିଷ୍ଟର କରିଦେବ ସ୍କ୍ରିନ୍ନେ। ଆଉ ଏଇଟା ଆପଣମାନେ ଦେଖୁଥିବେ, ଏଇଟା ଲିଙ୍କ୍ କପି କରବାଟା। ତ ଆପଣମାନକେ ସିଧା ମୁଇଁ ଏଇଟା ନାଇଁ ଦେଖାଏଁ, ସିଧା ଆପଣମାନକେ ନେଇ ଯାଉଛେଁ ମେନ୍ କାମରେ। ଇନ ଆପଣମାନେ ଦେଖୁଥିବେ, ଇନ ଦିଆହେଇଛେ, ଇନ ଦେଖ, ମୋର୍ ୱାଲେଟ୍ରେ ଅଛେ 130 ଟଙ୍କା। ସେଟା ଆଜିର ଏଖା ଇନକମ୍। ଆପଣମାନେ ଦେଖିପାରୁଥିବେ, 130 ଟଙ୍କା ୱାଲେଟ୍ରେ ଅଛେ। ଏଟା ଆଜିର ଏଖା ଇନକମ୍, ଯେନ୍ଟାକି ମୁଇଁ ରିଚାର୍ଜ କରିଥିଲି 160 ଟଙ୍କା, ଆଉ ମକେ ରେଜିଷ୍ଟ୍ରେସନ୍ରଟା ଦେଇଥିଲେ 20 ଟଙ୍କା, 180 ଟଙ୍କା ଥିଲା। 180 ଟଙ୍କାରେ ମୁଇଁ VIP ଗୋଟେ ଏଇଟା ନେଇଗଲି। ତ ଆପଣମାନେ କେନ୍ତା କରି ଇନରୁ ଇନକମ୍ କରବେ? ତ ଇନ ଅଛେ ଆପଣଙ୍କ ଲାଗି ରେଫର୍ର ଅଛେ, ରେଫର୍ କରିକି ଏଇଟା ଆପଣ ଏଇଟା କରିପାରବେ। ଆଉ ରେଫର୍ରେ ଆପଣମାନକେ 10 ଟଙ୍କା ଲେଖା ମିଲବା, 20 ଟଙ୍କା ବି ମିଲସି, 10 ଟଙ୍କା ବି ଦେସି। ଆଉ ସେ ସବୁ ଗଲେ ବେଲେ ଇନ ଟାସ୍କ ଦେଖ, ମାଇ ଟାସ୍କ ଅଛେ ଇନ, କମ୍ପ୍ଲିଟ୍ କଲାଟା କେନ୍ଟା ଦେଖ, ଆଜିଟା ମୋରଟା କମ୍ପ୍ଲିଟ୍ କଲେ, ଏଇଟା ସବୁ କମ୍ପ୍ଲିଟ୍ ଲେଖା ହେଇଛେ, ସବୁ କାଲି ଏଖା ଦେବା। ଏଇଟା କମ୍ପ୍ଲିଟ୍ ଲେଖା ହେଇଛେ। ଆପଣମାନକେ କମ୍ପ୍ଲିଟ୍ ବେଲେ ଆଉ କେତେଟା ମୋରଟା ବାକି ଅଛେ, ତମକେ ଦେଖେଇ ଦଉଛେଁ। ଇ ଇନଭାଇଟ୍ ତଲେ ଗୋଟେ ଟାସ୍କ ହେଲ୍ପ ବୋଲିକରି ଅଛେ, ଇନ ମେମ୍ବରସିପ୍ ନେବ। ଏନ୍ତା ମେମ୍ବରସିପ୍ ନେଲା ପରେ ଆପଣମାନକେ ଇନ ଗୋଟେ ଦେଖାବା, ଶୋ କରବା। ଆଉ 160 ଟଙ୍କା ଆପଣମାନକେ ରିଚାର୍ଜ କର ବଲବା। 160 ଟଙ୍କା ରିଚାର୍ଜ କଲ ବେଲେ ଆପଣମାନକେ 260 ଟଙ୍କା ଦେବା। 160 ଟଙ୍କା ରିଚାର୍ଜ କଲେ 260 ଟଙ୍କା ଦେବା। ତ ଇ ଯେତେ ବି ରିସିଭ୍ କରବା ଲାଗି ଟ୍ରାଏଲ୍ ମେମ୍ବର ଅଛେ ତ ଏଇଟା କାଲି ମୁଇଁ କରବି। ଆପଣମାନକେ ୱିଡ୍ରର ଭିଡ଼ିଓ ବି ମୁଇଁ ବନେଇକରି ଦେଖାମି। ହେଲା, ଏଇଟା ବହୁତ ବଢ଼ିଆ ଲାଗଲା। ଏବେ କାଲକେ ବାକିଟା ଅଛେ, କାଣା ଅଛେ ଆପଣମାନକେ ମୁଇଁ ଜଣେଇକରି ଭିଡ଼ିଓ ବନାମି। ଦେଖ, ଏନ୍ତା କରି ଇନକମ୍ କରିପାରବେ। ଇନ ଗୋଟେ ମେମ୍ବର 1 ଅଛେ, ମେମ୍ବର 2 ଅଛେ, ମେମ୍ବର 3 ଅଛେ। ଇନ କେନ କେତେ କଲେ କାଣା ଅଛେ ଯେ ଆପଣମାନେ ପ୍ରଫିଟ୍ରେ ଦେଖିଦଉନ୍। ପ୍ରଫିଟ୍ରେ ଦେଖୁଛନ୍, ଟ୍ରାଏଲ୍ ଲାଗି ଲେଖା ହେଇଛେ ଇନ, 180 ଟଙ୍କା ରିଚାର୍ଜ କରବ ବେଲେ ଟାସ୍କ 10ଟା ଦେବା ଆଉ 13-13 ଟଙ୍କା ଦେବା। ଗୋଟେ ଦିନ 130 ଟଙ୍କା ଦେବା, ଗୋଟେ ଦିନ 130 ଟଙ୍କା ଦେବା, 260 ଟଙ୍କା। ଆପଣମାନେ ଦେଖିପାରୁଥିବେ, 260 ଟଙ୍କା ଏଟା ତମକେ ୱିଡ୍ର କରିପାରବ କାଲି, ହେଲା। ଆର୍ ଇନ ଅଛେ ତମର 1500 ମେମ୍ବର ନେବ ବେଲେ ଏଟା ତମର ହେଇଗଲା 1 ଇୟର୍ ପାଇଁ। ଏଟା ଏତ୍କି କି ନେବାର ଅଛେ, ଆଗେ 280 ଟଙ୍କା ତ କରିକି ଦେଖ, 260 ଟଙ୍କା ୱିଡ୍ର ହେବା। ଏଟା ରିଏଲ୍ କଥା ଏ। ତ ଟାସ୍କ ଅଛେ, ଆପଣମାନେ ରେଫର୍ କରି କରି ବି କମେଇ ନେବେ। ରେଫର୍ କରବା ଲାଗି ଏଦେ ଇନଭାଇଟ୍ ଫ୍ରେଣ୍ଡ ଅଛେ, ତ ଇନଭାଇଟ୍ ଫ୍ରେଣ୍ଡ ରେଫର୍ କରିଦେବେ। ତ ଫ୍ରେଣ୍ଡସ୍ ମାନେ, ଇନ ଡେଲି ସେୟାର ବି ଅଛେ, ଡେଲି ଇନକମ୍ ଅଛେ, ସବୁ କିଛି ଅଛେ। ତ ଆପଣମାନେ ଇନ ଜଏନ୍ କର। ଆଉ 180 ଟଙ୍କା ଗୋଟେ ଆଜିକାଲି କିଛି କଥା ନାଇଁ ସେ। 180 ଟଙ୍କା ରିଚାର୍ଜ କରିଦିଅ, 160 ଟଙ୍କା ନେବା, 20 ଟଙ୍କା ତମକେ ଏଇଟା ୱାଲେଟ୍ରେ ଆସ୍ବା। ୱାଲେଟ୍ରେ ଆସ୍ଲା ପରେ 180 ଟଙ୍କା ହେଲା ବେଲେ ତମେ ମେମ୍ବରସିପ୍ ଗୋଟେ ନେଇଯିବ 180ର। 180ର ମେମ୍ବରସିପ୍ ନେଲା ପରେ ତମେ ଆରାମସେ ଖେଳିପାରବ। ତ ଆଜି ପାଇଁ ଏତ୍କି ଏଖା ଫ୍ରେଣ୍ଡସ୍ ମାନେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କଲର ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଏନ୍ତା ନୂଆ ନୂଆ ମୁଇଁ ଆପ୍ର ସବୁ ଇନକମ୍ରଟା ମାନେ ମୁଇଁ ନେଇକରି ଆସୁଥିସି, କିଛି ଗୋଟେ ପ୍ରଫିଟ୍ ହେବା ଲାଗି। ଆଉ ଆଗାମୀ ଭିଡ଼ିଓରେ ଆପଣମାନେ ଦେଖିପାରୁଥିବେ।